ଲେଖୁଛନ୍ ଲଣ୍ଡନରୁ ଆଇଛେ ବୋଲିକି। ହେଲେ ମୁଇଁ ଲେଖୁଛେ ଲଣ୍ଡନରୁ ନାଇଁ ଆସି, ସେଟା ଆମର୍ ମାଟି ଖେଲ୍ ଆଏ, ପଶ୍ଚିମ ଓଡ଼ିଶାର ଖେଲ୍ ଆଏ। ଇନ କୁବେର ଡେଙ୍ଗାନ ବି ଖେଲୁଥିଲେ, ଭେଡ଼େନ ବି ଖେଲୁଥିଲେ, ନୂଆପାଲିନ ବି ଖେଲୁଥିଲେ। ସେ ଖେଲ୍‌କେ ନେଇ ଯାଇଛନ୍ ହେ ଇଂରେଜ ଶାସନଥି, ଆର୍ ମଡେଲିଂ କରି କରି ବୋଲଛନ୍, ଇଟା ଲଣ୍ଡନରୁ ଆଇଛେ। ମୁଇଁ ଯେତେବେଲେ କବିତା କହେମି, ଆପଣମାନେ ସୋର୍ କରବେ, ହଁ ତ, ଇ ଖେଲ୍‌ଟା ଥିଲା, ଇ ଖେଲ୍‌ଟା ଖେଲୁଥିଲେ। ମୁଇଁ ଦେଖଲି, ଗୁଟେ ଗାଁନ ଗୁଟେ କୃଷ୍ଣ ମହାପ୍ରଭୁ ମନ୍ଦିରଟେ ନୂଆ ହେଇକରି ପ୍ରତିଷ୍ଠା ହେଇଛେ, ଯେନ୍ତା କି ଜଗନ୍ନାଥ ମନ୍ଦିର, ମା ଦୁର୍ଗାଙ୍କର ମନ୍ଦିର ପ୍ରତିଷ୍ଠା ହଉଛେ, ଏନ୍ତା କୃଷ୍ଣ ମହାପ୍ରଭୁ ମନ୍ଦିରଟେ ପ୍ରତିଷ୍ଠା ହେଇଛେ। ଲୋକ୍ ଯେ, ଲୋକ୍ ଯେ, ଲୋକ୍ ଯେ, ଲୋକ୍ ଯେ ଗଜଗଜେଇ ଯାଉଛନ୍ ସବୁଦିନ। ବେଲପତ୍ରୀ ଉନାନ, ସବୁବେଳେ ଲୋକଙ୍କର ଭିଡ଼ ଲାଗିଥାନ। ପୂଜା ପାଠ, ଧନ, ଭଜନ, କୀର୍ତ୍ତନ, ଆରତି, ପ୍ରବଚନ ସବୁବେଳେ ଗଜଗଜେଇ ଯାଉଥାଏ। ଦିନେ କାଣା ହେଲା, ସେ ପାସେ କ୍ରିକେଟ ଟୁର୍ଣ୍ଣାମେଣ୍ଟ ହଉଥାଏ ପଡ଼ିଆ। ଆର୍ କିଏ କାହିଁ ଯାଏ କୃଷ୍ଣ ମହାପ୍ରଭୁ ମନ୍ଦିରକେ? ସବେ ଯାକ ଚଲି ଗଲେ କ୍ରିକେଟ ପଡ଼ିଆକେ। ବୁଢ଼ା ବୁଢ଼ୀ ଠାନୁ ସବେ ଦେଖି କ୍ରିକେଟ ପଡ଼ିଆନ ହାଜର। କୃଷ୍ଣ ମହାପ୍ରଭୁ ମନ୍ଦିର ଖୁଲା ପଡ଼ିଛେ, କେହି ନାଇଁ। ଯେନ ଏତ୍କି ଭିଡ଼ ହଉଥିଲେ, ସେନ କୁକୁର ଛୁଆଟେ ବି ନାଇଁ। କୃଷ୍ଣ ମହାପ୍ରଭୁ ପୁରା କାଁ କରତେ, ଏନ୍ତା ଦେଖୁଛନ୍ ଯେ କିଏ କିଏ ମାୟାଟେ କି ବଡ଼ହରଟେ କି କୋଦେଲଟେ ନେଲେ ଖାଏତି ବୋଲୁଛନ୍, କିଏ ନି ହେବା। କିଏ କିଏ ଭୁରା ଗୁଣ୍ଡା ଟିକେ ଦେଲେ, ଟିଫିନଟା ଚଲି ଯାଏତା ବୋଲୁଛନ୍ ଯେ କିଏ ନି ହେବା। ସେ ପଡ଼ିଆନୁ ଦେଖଲା କ୍ରିକେଟ, ଆର୍ ବଏଲା ଖୁବ୍ ହେଲା। କୃଷ୍ଣ ମହାପ୍ରଭୁ ତ ବଡ଼ା ଇନସଲ୍ଟ ହେଇଗଲା। ନାଇଁ, ନାଇଁ, କୃଷ୍ଣ ମହାପ୍ରଭୁ ମତେ ଅଭିଶାପ ଦେଇଦିଅନ୍ ନାଇଁ। କାଁ କରିବେ, ମହାପ୍ରଭୁ ମାନେ ଅଭିଶାପ ଦେସନ୍, ମତେ ଅଭିଶାପ ଦେଇଦେଲେ ମାନେ ଖତମ ହେଇଯିମି। ଯାଏସି ମହାପ୍ରଭୁକେ କିଛି ଦୁଇ ପଦ ହୁର୍ଦେଇ କରି ଆଏମି। ଆଏଲା କ୍ରିକେଟ ଆର୍ ମହାପ୍ରଭୁ ମନ୍ଦିରକେ ଢୁକି ଦେଖଲା। ଗୁଡ୍ ମର୍ଣ୍ଣିଂ ମହାପ୍ରଭୁ ବଏଲା। ବନେ ବନେ କାଏଁ? କୃଷ୍ଣ ମହାପ୍ରଭୁ ବୋଇଲେ, କାଣା ବନେ ରେ ଭାଇ କ୍ରିକେଟ? ସବୁ ଲୋକ୍ ତ ତୋର୍ ଠାନ୍କେ ପଲେଇ ଗଲେ, ମୋର୍ ନ କିହେ ନାଇଁ। ଦେଖ, ସକାଳ ତକ୍ ମୁଇଁ ଖାଟ ଉପାସେ ରହିଗଲି ଆଜି। କ୍ରିକେଟ ବଏଲା, ମହାପ୍ରଭୁ, ମୋର୍ ଗୁଟେ କଥା ମାନବ କେଁ? କାଣା ମାନମି? ମୋର୍ କଥାଟେ ମାନବ ବୋଇଲେ ଫେର୍ ତମର୍ ଠାନ୍କେ ଲୋକ୍ ଯଦି ମିଲେ, ତାଙ୍କର ଯଦି ଥିବ। କୃଷ୍ଣ ମହାପ୍ରଭୁ ବୋଇଲେ, ସିଓର, ସିଓର, ତୋର୍ କଥା ମାନମି, କହ କାଣା? କ୍ରିକେଟ ବଏଲା, ମହାପ୍ରଭୁ, ପହେଲା ତମର ହେ ବଇଁଶୀକେ ଫିକ। ମହାପ୍ରଭୁ ବୋଇଲେ, ବଇଁଶୀକେ ଫିକୁନି, ଖୁଲା ହାତ ନେଲା ଦେଖଉଥିଲି ଗାଇ ଲୋକକୁ। କ୍ରିକେଟ ବଏଲା, ମୁଇଁ ତାର ଉପାୟ ବତାମି, ହେଲେ ପହେଲା ହେ ବଇଁଶୀକେ ଫିକ। ଭାବଲା କ୍ରିକେଟ, ଇ ଟୁରା ତ ଡରୁଆ ହେ, ଡର୍ ନାସି। କୃଷ୍ଣ ମହାପ୍ରଭୁ ଡର୍ ନି ନାସି କେଁ? ଏବେ ତ ସେ ମିକ୍ସର ପାର୍ଟି ଥି ମିଶିଥିଲା। ବୋଇଲେ ଟୁରା ଡରୁଆ ହେ, ଅନେକ ଜଣ କି ତିବ୍ବତ ଗାଇছে ଯେ, ଟୁରା ଭୁଲଥିବା। କ୍ରିକେଟ ବଏଲା, ଶୁନ ମୋହନ, ବଇଁଶୀକେ ଆରୁ ନାଇଁ ଧରନ। ଯେନ୍ ଯୁଗେ ଗୋପୀମାନକେ ମୁହିଥିଲ, ଯେନ୍ ଯୁଗେ ଗୋପୀମାନକେ ମୁହିଥିଲ, ଇଛେ ମୁଇଁ ତୋର କ୍ରିକେଟ ଖେଲ ଯେ ହାତେ ଧର କ୍ରିକେଟ ବ୍ୟାଟ। ତୁହି ଜୁଡ଼େ ଜୁଡ଼େ କଥା ବାନ୍ଧି ହେବ ମୋହନ ହୋ ମୋହନ, ମୁଣେ ଖାପି ହେବ ହେଲମେଟ ହୋ ମୋହନ। ଏ ବୁଆ, ଢୋଲ ବାଜିଗଲା କି କୃଷ୍ଣ ମହାପ୍ରଭୁ ଫୋଦୋ, ଫୋଦୋ, ଫୋଦୋ ନାଚି ପକାଲେନ। ବୋଇଲେ, ଭାଇ କ୍ରିକେଟ, ଆର୍ କାଁ କାଁଟା କରବାକେ କହ ତ। କ୍ରିକେଟ ବଏଲା, କହେମି, ବାଲ କାଲେ ତମେ ଖାଏଲ ମାଟି, ଆଁ ଫାରି ମାକେ ଦେଖାଲ ପାଟି। ଗୁଲା ପୁଥି ଗୁଟେ ଦେଖେଇ ଦେଲ, ଗୁଲା ପୁଥି ଗୁଟେ ଦେଖେଇ ଦେଲ। ହେ ଗୁଲା ପୁଥିଟା କ୍ରିକେଟ ବଲ୍ ଯେ କ୍ରିକେଟ ପ୍ଲେୟାର ଗୁଟେ ବନ। ଯୁଗର ଅନୁସାରେ ଭୋଗ ନାଇଁ କଲେ ମୋହନ ହୋ ମୋହନ। ତମେ ଆମୁଲ ଚାଟୁଥି ମନ ହୋ ମୋହନ। ମାରିଦେବ ଦେବ ଚଉକା ଛକା, ଲୁକେ ଦେଖୁଥିବେ ହେ ତୋରି ଭକା। ଆଜକାଲ ଯଦି ହେଇଥିଲା ମହାପ୍ରଭୁ, ଆଜକାଲ ଯଦି ହେଇଥିଲା, ବିଶ୍ୱ ସୁନ୍ଦରୀ ବନ୍ଦେ ରାଧାରାଣୀ, ଆର୍ ସବ୍ ଗୋପୀୟ ବନି ଯାଇଥିନ ମହେନ୍ଦ୍ର ସିଂ ଦିୱାନୀ। ମାରିଦେବ ଦେବ ଚଉକା ଛକା, ଲୁକେ ଦେଖୁଥିବେ ହେ ତୋରି ଭକା। ଡଲାର ଡଲାର ତମେ ପାଏବ ଟଙ୍କା, ଡଲାର ନୁ ହେ ଟଙ୍କା ପରେ ବୁଆ କ୍ରିକେଟ ଖେଲା ଯିମା। ଡଲାର ବଟିଆ। ଡଲାର, ଡଲାର, ତମେ ପାଏବ ଟଙ୍କା। ହେ ଧୋନି ସଚିନରୁ ଟେନିଂ ନେବ ଏକା, ହେ ଗୀତା ଜ୍ଞାନର କଥା ଛାଡ଼। ଗୀତା ଜ୍ଞାନର କଥା ଛାଡ଼। ଅର୍ଜୁନକେ ବୁଝାବାଟା ପୁରା ବେକାର ହେ ମହାପ୍ରଭୁ। Very, very good. ହେ ଗୀତା ଜ୍ଞାନର କଥା ଛାଡ଼। ହେ ତମର ଚକର ସୁଦର୍ଶନ ଆର୍ କାମ ନାଇଁ ଦିଏ ନ ମୋହନ ହୋ, ମୋହନ। ଏଭେ ଗୁଲି ବାରୁଦ ବୋମାର ମାର ହୋ ମୋହନ। ଦ୍ରୌପଦୀକେ ଦେଲ କୁଟି ବସ୍ତର, ଇସେନ ବସ୍ତର ଆର୍ ନାଇଁ ନ ଦରକାର। କମ୍ କପଡ଼ା ଦେବେ ହିରୋଇନ ମାନେ ପେଣ୍ଟ ସାର୍ଟ ପିନ୍ଧୁଛନ୍ତି। କାଁ ଦରକାର ଦ୍ରୌପଦୀକେ କୁଟି ବସ୍ତର ଦେଇଯିବାର ହେ ତମେ? ଦ୍ରୌପଦୀକେ ଦେଲ କୁଟି ବସ୍ତର, ଇସେ ବସ୍ତର ଆର୍ ନାଇଁ ନ ଦରକାର। ସର୍ଟ ପେଣ୍ଟ ସାର୍ଟ ହେଲେ ଫେସନ, ସର୍ଟ ପେଣ୍ଟ ସାର୍ଟ ହେଲେ ଫେସନ। ଷ୍ଟାଇଲ ମାରୁଛନ୍ ଅଧା ବୁଲଗନ ଯେ ଗରୁଏଁ ଯାଉଥିଲ ଉଡ଼ି। ଏ ମହାପ୍ରଭୁ, ଗରୁଏଁ ଯାଉଥିଲ ବଡ଼େ ଚିଙ୍ଗାରି ଦେଖୁଥିଲ ନେ। ହୋ, ମୁଇଁ ଗରୁଡ଼ ଉପରେ ଆକାଶ ଉଡ଼ୁଛେ ଦେଖ ବୋଲିକିରି ଦେଖେଇ ହଉଥିଲ। ଏ ମହାପ୍ରଭୁ, ଗରୁଡ଼େଁ ଯାଉଥିଲ ଉଡ଼ି। ଇ ଯୁଗେ ବିଜ୍ଞାନ କଲେ ଉଦ୍ଭାବନ ମୋହନ ହୋ ମୋହନ। ମହାକାଶେ ଗଲେ ରକେଟ ଚଢ଼ି ହୋ ମୋହନ। ଲକ୍ଷେ ଯୋଜନରୁ ଗଜ ଡାକଲା ଯେ ତାର ଡାକକେ ଶୁଣଲ କର। କେନ୍ ବଢ଼େ କଥା? ନାଇଁ, ନାଇଁ, କେନ୍ ବଢ଼େ କଥା? ଲକ୍ଷେ ଯୋଜନରୁ ଗଜ ଡାକଲା ଯେ ତାର ଡାକକେ ଶୁଣଲ ହରି। ଶଲା 10 ଲକ୍ଷ ଯୋଜନରୁ ଶୁଣୁଛୁ ବୋଇଛେ, ଆମେ ମୋବାଇଲ ଉଠା। ଆମେ ମୋବାଇଲ ଧରେ 10 ଲକ୍ଷ ଯୋଜନରୁ ଶୁଣୁଛୁ। ତମେ ଲକ୍ଷେ ଯୋଜନରୁ ଶୁଣଲ ଯେ କେନ୍ ବଢ଼େ କଥା? ଖାଇ ଦେଖ ଗୁଟଖା ସଫଲ ରେଞ୍ଜ, ଅଟୋମେଟିକ କ୍ୟାରିୟର ହେବା ଚେଞ୍ଜ। ହେ ତମର ତୁଲସୀ ପାଏନ୍ ଛଡ଼ା ପୁରା ବେକାର, ହେ ତମର ତୁଲସୀ ପାଏନ୍ ଛଡ଼ା ପୁରା ବେକାର। ହୁସ୍କି ବ୍ରାଣ୍ଡି ରମ୍ କର ବ୍ୟବହାର, ସାଜ କ୍ରିକେଟ ପ୍ଲେୟାର ଫିଲ୍ମ ହିରୋ। ହେ ତମର ରାଗ ଭୋଗ ଫିକି ଚିକେନ ଦେଖ ଚାଖି ମୋହନ ହୋ ମୋହନ। ନାଇଁ ହେଲେ ତୁମର ଭାଲୁ ଜିରୋ ହୋ ମୋହନ। ଶୁନି କରି କୃଷ୍ଣ ବୋଇଲେ, ହେ, କେତେ ଦିନ ମାରି କହୁ କ୍ରିକେଟ? ଆରେ ଲୁକେ ମରୁଛନ୍ କିନ୍ଦିରି କିନ୍ଦିରି, ଲୁକେ ମରୁଛନ୍ କିନ୍ଦିରି କିନ୍ଦିରି। ହେ ଜଡ଼ିବୁଟିକେ ଫେରାଏବେ ଫିରିରେ ହେନୁ ଆରୁ ଶୋକେ ବତା। ହେ ଜଡ଼ିବୁଟିଟା ମୂଲ ଉଷ ଏ ରେ ଗୋବର। ଜଡ଼ିବୁଟିନୁ ପାଉଡର ହେସି, ଜଡ଼ିବୁଟିନୁ ମଲମ ହେସି, ଜଡ଼ିବୁଟିନୁ ବଟିକା ହେସି, ଜଡ଼ିବୁଟିନୁ ଇଞ୍ଜେକ୍ସନ ହେସି। ଜଡ଼ିବୁଟି ହଉଛେ ମୂଲ ଉଷ। ହେନ୍ତା ଭାରତୀୟ ସଂସ୍କୃତି ଗୀତା ଭାଗବତ ହଉଛେ ମୂଲ। ଇନୁ ସବୁ ସୃଷ୍ଟି ହେ। ପୂର୍ବୁ ଅଛେ ଖେଲ, ତୁଇ ତାର ବିଲ୍ ପାକେଲ କ୍ରିକେଟ ରେ କ୍ରିକେଟ। ଗେଲି ବାଡ଼ି ତୋର ଜନମ କରତା ରେ ହେ କ୍ରିକେଟ। ଗେଲି ବାଡ଼ି ତୋର ବୁଆ ରେ ହେ କ୍ରିକେଟ। ଗେଲି ବାଡ଼ି ନୁ ହେ ଜନମ। ଗେଲି ବାଡ଼ି ନୁ ତାର କାଣା? ହେଟା ବାଡ଼ିକେ ମାରୁଥିଲେ, ବଲ୍ ଗୁଟେ ମାରୁଥିଲେ। ହେ ଖେଲକେ କୁଡ଼େ ଆର ଭେੜੇ ମାନେ ଖେଲୁଥିଲେ, ଖେଲୁଥିଲେ। ଯାହା ନାହିଁ ଭାରତେ, ତାହା ନାହିଁ ଜଗତେ। ଯେନ୍ଟା ଭାରତ ମାଟିରେ ନାଇନ, ସେଟା କାହିଁ ପୃଥିବୀ କାହିଁ ନାଇନ। ଧନ୍ୟବାଦ।